ଲାଷ୍ଟ ଅଛେ ଦେଖ, mean deviation from mode, mean, median, mode ଅଛେ। ମୋଡର ଫର୍ମୁଲା ବି ଲଗଭଗ ଲଗଭଗ ସେମ୍ ହି ହେ, ଖାଲି ଇନେ Z ଅଛେ। କାଣା ଅଛେ? ମୋଡର ସିମ୍ବଲ Z। ଇନେ ବି କାଣା ଅଛେ? Z ଅଛେ। ଯଦି ଇନେ ମିନ୍ ଡେଭିଏସନ୍ ଫ୍ରମ୍ ମିନ୍ ଥିତା ବେଲେ X ବାର ଥିତା, ମିଡିଆନ ଥିତା ବେଲେ M ଅଛେ, ମୋଡ ଅଛେ ବେଲେ Z ଅଛେ। ଫର୍ମୁଲା ସେମ୍ ହେ, ଅଲଗା କିଛି ନି ନ, ଖାଲି କେନେ ମିଡିଆନ ଅଛେ, କେନେ ମିନ୍ ଅଛେ, କେନେ ମୋଡ ଅଛେ। ଫର୍ମୁଲା ସେମ୍ ହି ହେ। ଆଉ ଇ M ମାନେ ହେଲା କାଣା? ଇ M ବାର ନୁହେ, ଏଟା ଦେଇଛେ, ହେ, ଚିହ୍ନା ଦେଇଛେ, E ମାନେ ହେଲା ମିଡ୍ ଭ୍ୟାଲ୍ୟୁ, ଏଟା X ମାନେ ହେଲା ଭ୍ୟାଲ୍ୟୁ ଅଫ ଆଟମ୍। ଲଗଭଗ ଲଗଭଗ ଫର୍ମୁଲା ସେମ୍ ଅଛେ, ଫର୍ମୁଲାକେ ଏକ୍ସପ୍ଲେନ କରବାର ଜରୁରତ ନି ପଡ଼େ, ପଡ଼ବା? ନି ପଡ଼େ। ତ ଇନେ ବି ହେଇ କାମ କରମା ଆମେ, ମିନ୍ ଡେଭିଏସନ୍ ଫ୍ରମ୍ ମୋଡ କହିଥିଲେ ପହଲା କାଣା ବାହାର କରମା? ମୋଡ। ତାରପରେ ମିନ୍ ଡେଭିଏସନ୍ ଯିମା। ମୁଇଁ ଏଥିର୍ ଡିସ୍କ୍ରିଟ ସିରିଜ ନି କରବା, ଡାଇରେକ୍ଟ କଣ୍ଟିନ୍ୟୁଅସକେ ଯାଉଛେ, ଖାଲି ଡିସ୍କ୍ରିଟ ଏଥିର୍ ନି ପଡ଼େ, ପଢ଼ଲେ ବି ଜାନିଛ କି ବତେଇଦେବି। ଏଠି ଗୋଟେ କ୍ୱେଶ୍ଚନ ଅଛେ, ଧ୍ୟାନ ଦିଅ। କ୍ୱେଶ୍ଚନ ସେମ୍ ହି ଅଛେ, କାଏଁ ହେତେ ବେଲୁ ହିଁ ସେମ୍ ହି ଅଛେ, ଖାଲି ମିଡିଆନ ମିନ୍ କରୁଛେ, ହେଲା। ଏନେ ମୋଡ ଥି କ୍ୟାଲକୁଲେସନ କରମା, ଧ୍ୟାନ ଦିଅ ଭେ। ତ ମୋଡ ମାନେ କାଣା ଜାନଛ? Number with highest frequency is called mode, ବତେଇଛେ। ତ ଇନେ ସବୁନୁ ଜାଦା ଫ୍ରିକ୍ୱେନ୍ସି କେନ୍ଟା ଅଛେ? 21। ତ ମୋଡ କେତେ ହେ? 50 ହେ କି ନୁହେ? ସବୁନୁ ହାଇଏଷ୍ଟ ଫ୍ରିକ୍ୱେନ୍ସି 21 ଅଛେ ବେଲେ ମୋଡ, ସରି, 55 ହେବୁ। ହଁ, ମୋଡର ସିମ୍ବଲ Z ହେବେ ଇଟା। ଡିଜାଇନ ବେନି Z। ବେଶୀ ନ ଡିଜାଇନ କରିଦେଇଛେ, Z। ବୁଝିହେଲା? ସବୁନୁ ହାଇଏଷ୍ଟ ଫ୍ରିକ୍ୱେନ୍ସି କେନ୍ଟା ଅଛେ? 21, ତ ମୋଡ 55। ତ ମୋଡ ବାହାରି ଗଲା, ବହରେ ନି ଲାଗେ। ତ ଆମେ କାଣା କରମା? ଡେଭିଏସନ ନେମା। ଡେଭିଏସନର ଫର୍ମୁଲା କାଣା? X minus Z। ଯେନ୍ ଭ୍ୟାଲ୍ୟୁ ଅଫ ଆଟମ୍ ଅଛେ, ସେନୁ ଇଟାକେ ମାଇନସ୍ କରିଦେମା ମୋଡକେ। ଦେଖ, 55 ମାଇନସ୍ 15, 55 ମାଇନସ୍ 25, ଇ ସବୁ ମାଇନସ୍ କରକେ ଯିମା। କେନ୍ତା କର୍ମା? 15 ମାଇନସ୍ 55, 25 ମାଇନସ୍ 55, ସରି, 35 ମାଇନସ୍ 55, 45 ମାଇନସ୍ 55, ଇଟା ମୋଡ ଡେଭିଏସନ ବାହାରବା। ତ କେତେ ହେବା ଇଟା? 40, 30, 20, 10, 0, 10, 20। ବୁଝଲ କି ନି ବୁଝଲ? କିଛି ନି କରିବୁ। ଇ 15କେ ତାରନୁ ମାଇନସ୍ କରଲି, ଇଟାକେ ତାରନୁ ମାଇନସ୍ କରଲି, ଇଟାକେ ତାରନୁ ମାଇନସ୍ କରଲି, ଏନ୍ତା ମାଇନସ୍ କରୁଛେ, କିଛି ନି କରବା। ଇନେ ମାଇନସ୍ ବାହାରବା, ମାଇନସ୍ 40, ମାଇନସ୍ 30, ମାଇନସ୍ 20, ମାଇନସ୍ 10, ଲେକିନ୍ ଯେହେତୁ ମୋଡ ଅଛେ, ମଡ୍ୟୁଲ ଅଛେ, ପ୍ଲସ୍ ହେଇଯିବା। ତାରପରେ କାଁ କର୍ମା? F into, ଯେନ୍ତା ଆଘନୁ କରୁଛା, ଏଟା ବି ଏନ୍ତା କରବାରେ, ଆଉ ଅଲଗା କିଛି କରବାର ନି। ତ ଇଟାକେ ଆଉ ଇ କଲମକେ ମଲ୍ଟିପ୍ଲାଏ କର୍ମା। 40 into 8, 320, 30 into 3, 90, ଏଟା ହେବା 60, ଏଟା ହେବା 120, 0, 20, 20। ତ ଏଟା ହେଇଯିବା ସିଗ୍ମା F mod D, 630। ତ ମିନ୍ ଡେଭିଏସନ କେତେ ହେବା? ତାର formula sigma F mod D by N। ତାର ମାନେ କାଣା? 630 ବାଇ N କେତେ ଅଛେ ବୋ? 50। N 50 ଅଛେ ନା? ତ ଏଟା ହେବା କେତେ? 12.6। ଆର ତାର କୋଏଫିସିଏଣ୍ଟ କେତେ ହେବା? Mean deviation by mode। Formula ଏଟା। ତ ମିନ୍ ଡେଭିଏସନ 12.6 ବାଇ ମୋଡ କେତେ ଅଛେ ଗା? ମୋଡ 55। ମୋଡ 55 ବାହାର କରୁଛେ। ତ ଏଟା କେତେ ହେବା? 0.23 ଅର୍ 23%। ବୁଝିଲ? ଏଟା ଥିଲା ଡିସ୍କ୍ରିଟ ସିରିଜ। ତାରପରେ ନେକ୍ସଟ ଦେଖମା କଣ୍ଟିନ୍ୟୁଅସ୍ ସିରିଜ। ତ ଲାଷ୍ଟ ଦେଖମା କଣ୍ଟିନ୍ୟୁଅସ୍ ସିରିଜ, ଆଜର ଲାଷ୍ଟ ପଢ଼ା। ତମେ ବି ଜାନୁଛେ ତଡ଼ପୁଛ, କେତେବେଲେ ଛୁଟି ମିଲତା ଯେ, ହେ କି ନା? କଣ୍ଟିନ୍ୟୁଅସ୍ ସିରିଜ ଥି ମିନ୍ ଡେଭିଏସନ ଫ୍ରମ୍ ମୋଡ ବାହାର କର୍ମା। କଣ୍ଟିନ୍ୟୁଅସ୍ ସିରିଜ ଥି ମୋଡ କେନ୍ତା ବାହାର କରସନ୍ ଜାନଛ? ବତେଇଛେ ମୋଡ ପ୍ରିଭିୟସ୍ ଚାପ୍ଟର ଥି। ସବୁନୁ ହାଇଏଷ୍ଟ ଫ୍ରିକ୍ୱେନ୍ସି କେନ୍ଟା ଅଛେ ବୋ? 16। ତାର ମାନେ ଏଟା ହେଲା F1, frequency 1। 1ର ଉପରେ କାଣା ଥିସି? 0 ଥିସି। ଏଟା ହେଲା F0, ଆର ତାର ତଲରଟା ହେଲା F2। ଆଉ CI କେନ୍ଟା ନେମା? 1ରଟାକେ ବେସ୍ କରି କରି CI ନେସନ୍। ବତେଇଛେ ମୋଡ ଚାପ୍ଟର ଥି, ପ୍ରିଭିୟସ୍ ଭିଡିଓ ଅଛେ, ଦେଖି ପକାବ। ତ ମୋଡର ଫର୍ମୁଲା କାଣା? L1 plus F1 minus F0 divided by 2 F1 minus F0 minus F2 into I। ଏଟା ଫର୍ମୁଲା। I ମାନେ କାଣା? L2 minus L1କେ ହିଁ I କହେସନ୍। ତ L1 କେତେ ଅଛେ ଇନେ? 25। F1 କେତେ ଅଛେ? 16। F0 କେତେ ଅଛେ? 5, whole divided by 2 F1, 2 into 16 minus F0 5 minus F2 5 ଅଛେ କି ନା? Into L2 minus L1, L2 30 minus 25। ତ ଇଟା ହେବା କେତେ? 25 ପ୍ଲସ୍ 16 ନୁ 5 ଗଲେ ହେସି 11, 32 ମାଇନସ୍ 10 ହେବା କି ନି ହେ? ଇଣ୍ଟୁ ଇଟା ହେବା 5, 25 ପ୍ଲସ୍ 11 ବାଇ 22 ଇଣ୍ଟୁ 5। ବୁଝଲ? ଇନେ କେତେ ହେବା? 32 ନୁ 10 ଗଲେ 22, 11 2 ଯା 22, ଆର୍ ଇଟା 2 ଥି କେତେ ହେବା? 2.5, ତ 27.5। ମୋଡ୍ କେତେ ହେବା? 27.5। ଫର୍ମୁଲା ଲେଖୁଁ, ଫର୍ମୁଲା କାଁ କହୁଛେ? ମିନ୍ ଡେଭିଏସନ୍ ର formula sigma F mod d by n, या फिर ଫର୍ମୁଲା କେ ଆଉଥରେ ଏଲାବୋରେଟ୍ କଲେ କେଁ ହେବା? Sigma F m minus z by n। Sigma F mod mid value minus mode divided by n। ତ ହମକେ ଇନେ n ମିଲିଛେ, ଫ୍ରିକ୍ୱେନ୍ସି ହମେ ଜାନିଛାଁ, ସିଗ୍ମା ମାନେ ତ ପ୍ଲସ୍ ହେ, z ବି ମିଲିଗଲା ନ, z ବାହାର କରିଛାଁ କାଏଁ? ଦରକାର କାଣା? M, mid value. ତ ମିଡ୍ ଭ୍ୟାଲ୍ୟୁ ବାହାର କର୍ମା। ଏଟା କେତେ ହେବା? 2.5। ଗୁଟେ ଥିର୍ ବାହାର କର୍ମା ମିଡ୍ ଭ୍ୟାଲ୍ୟୁ, ଆଉ ଗ୍ୟାପ୍ କେତେ କେତେ ଅଛେ? 5, 5, 5, 5 ପ୍ଲସ୍ କର୍ମା, 7.5, 12.5, 17.5, 22.5, 27.5, 32.5। Mid value ବାହାର କରଲା, ତାପରେ କାଣା ବାହାର କର୍ମା? ଡେଭିଏସନ୍। ତାର ଫର୍ମୁଲା କାଣା? Mid value minus mode. ଏଖେନ୍ ଯେନ୍ ମିଡ୍ ଭ୍ୟାଲ୍ୟୁ କେ କାହାର ନୁ ମାଇନସ୍ କର୍ମା? 27.5 ନୁ। ବେଲେ ଡେଭିଏସନ୍, ମୋଡ୍ ଡେଭିଏସନ୍ ବାହାର ହେବା, m minus z। ଧ୍ୟାନ ଦିଅ, କେନ୍ତା କରବି ଯେ। ଇ 2.5 କେ ଇନୁ ମାଇନସ୍ କରବି, 7.5 କେ ଇନୁ ମାଇନସ୍ କରବି, ସବୁକେ ମାଇନସ୍ କରବି। ଯେନ୍ଟା ମାଇନସ୍ ଥିବା ସେଟା ପ୍ଲସ୍ ଲେଖିବି, କାଏଁ କି ମୋଡ୍ ଅଛେ। ଏଟା ହେବା କେତେ ବୋ? 25, ଏଟା କେତେ ହେବା? 20, 15, 10, 5, 0, 5। ମାଇନସ୍ କଲେ ଏତେ ଏତେ ହେବା, ମାଇନସ୍ କରିକେ ଦେଖବ, ବୁଝିପାରଲ? ତାରପରେ କାଁ ଲାଷ୍ଟ ଷ୍ଟେପ୍ କାଣା ଅଛେ? ଫ୍ରିକ୍ୱେନ୍ସି ଆଉ ମୋଡ୍ d କେ ମଲ୍ଟିପ୍ଲାଏ କର୍ମା, ଇ କଲମ୍ ଆଉ ଇ କଲମ୍। 25 6 ଯା କେତେ ହେସି? 150 ହେସି ନା? ଏଟା ହେବା 24 ଯା 80, 15 6 ଯା 90, 10 8 ଯା 80, 5 5 ଯା 25, ଏ ତ 0 ହେବା, 5 5 ଯା 25। ତ ଇ ସବୁକେ ପ୍ଲସ୍ କର୍ମା ବେଲେ ସିଗ୍ମା F mode d ବାହାରବା। 50, 130, 220, 300, 450। ବୁଝି ହେଲା? ପ୍ଲସ୍ କରଲେ କେତେ ହେବା? 450। ତ ମିନ୍ ଡେଭିଏସନ୍ ର ଫର୍ମୁଲା କାଣା? Sigma F mod d by n, 450 by 59, କେତେ ହେବା? ଆର୍ ତାର coefficient mean deviation by mode, formula ଏଟା। ମିନ୍ ଡେଭିଏସନ୍ କେତେ ହେଲା? 9। ମୋଡ୍ କେତେ ବାହାରିଛେ? 27.5। 9 ବାଇ 27.5 କେତେ ହେବା? 0.33 ଅର୍ 33%। ତ ମିନ୍ ଡେଭିଏସନ୍ ସରଲା, କାଏଲ୍ ଷ୍ଟାଣ୍ଡାର୍ଡ ଡେଭିଏସନ୍ ପଢ଼ମା। ଷ୍ଟାଣ୍ଡାର୍ଡ ଡେଭିଏସନ୍ ପଢ଼ାବାର ଆଘନୁ ତମକେ ବତେଇ ଦଉଛେଁ, ସ୍କୋୟାର ରୁଟ୍ ଶିଖିକରି ଆଇଥିବ। ଯେନ୍ ମାନେ ନି ଜାନି ସ୍କୋୟାର ରୁଟ୍ କେନ୍ତା ବାହାର କରସନ୍।